ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଦେଖୁନ୍, ଏଇଟା ମୁଇଁ ଅରୁଆ ଚଉଲ୍ ବତୁରେଇ ଦେଇଥିଲି। ହଉଛେ ଏଇଟା ଗୁରୁବାର, ଆଉ ମୁଇଁ ଏଇନା ବୁଧବାର ଦିନ ଗାଧେଇଥିଲି ଆଉ ବତୁରେଇ ଦେଇଥିଲି ସକାଲେ କେନ୍ତା ବତୁରାମି ବୋଲି। ମୋର୍ ପାଖେ ନା ଚୁନା ନାଇଁ ଥାଇ ବେଲେ ସେଥିର୍ ଲାଗି ଶୁଖାଟା ମୁଇଁ କେଭେ ନାଇଁ କରବାର୍ ତାଏଲ୍ ବେଲେ କଲି। ତ ଆପଣମାନଙ୍କର ସାଙ୍ଗେ ସେୟାର କରିମି ସିଝା ମଣ୍ଡା। ଗୁରୁବାର ଦିନ ବନେଇ ପାରବେ ସାଧା ବି। ମୁଇଁ ନା ସିଝା ମଣ୍ଡା ମୁଇଁ ଛୋଟ୍ ବେଲୁ ଜାନଲିନ ଶିଖି। ଆମର୍ ହେନ ଘରେ ଥିଲା ବେଲେ ମୁଇଁ ଚୁରି ଦିଏଁ ଶିଲେ ଆଉ ବନେ। ତ ଏଇଟା ଦେଖୁନ୍, ମୁଇଁ ପିସେଇ ଦେଇଥିଲି। ବତୁରେଇ ଦେବେ ନା, ତାପରେ ପାଏନ୍ ଦେଇକିନା ପିସାବେ। ତ ଦେଖୁନ୍, ଏଇଟା ହେଇଗଲାନ, ଦେଲି ହେଟା। ଚିନି ଆଉ ନୁନ୍ ଦେଇଦେଲି। ଦେଖୁନ୍, ଚିନି ଗୁଟେ ଗିନା ଦେଲି। ଆଉ କମେଣ୍ଟ କରବେ ନା ବେଲେ ଦିନେ ପୁରା ନାପି ନାପି କିନା ସେୟାର କରମି। ତ ଏଇଟା ମୁଇଁ ବନଉଥିଲି ବେଲେ ଭାବିଲି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରସି ବୋଲିକିରି। ଏନ୍ତା ବେଲେ ତାମାନେ କି ପାଏନ୍ଟା ବି କରି ପାରବେ। ଲୋକ୍ ଶୁଖା ଚୁନାକେ ବି କରସନ୍, ଯେନ୍ଟା କି ଶୁଖାରେ ପିସା ହେଇଥିବା, ତାପରେ ଯେ ପାଏନ୍ ବୁତୁରେଇକିରି ବି ପିସା ହେଇଥିବା, ହେନ୍ତା ଟାଇପ୍ର। ତ ଏଇଟା ଦେଖୁନ୍, ମୁଇଁ ଘାଟୁଛେଁ। ଘାଟୁଥିବେ ବେଲେ ନା ନାଇଁ ଲାଗେ, ନାହେଲେ ତଲି ଲାଗିଯାଏସି। ତ ଏଇଟା ମୁଇଁ ବନଉଛେଁ। କେତେ ବଜେ ଥିଲା ଜାନିଛନ୍? ସାଢ଼େ ଚାର୍ କି 5 ବଜେ ଥିଲାନ ଏଇଟା ବନାବାରଟା। ଆଉ ଦେଖୁନ୍, ଏଇଟା ଏନ୍ତା ଘାଟୁଛେଁ, ଏନ୍ତା ଘାଟବେ। ଇଲାଚି, ଲବଙ୍ଗ, ଏଇଟା ମାନେ ସବୁ ଦେଲେ ବି ବଢ଼ିଆ ପୁରା ବାସ୍ନା ଆସ୍ସି। ହେଲେ ମୋର୍ ପାଖେ ନାଇଁ ଥାଇ ବେଲେ ମୁଇଁ ନାଇଁ ଦେଇନୁ। ସଡନଲି ଇଟା ବନାଲି, କାଲି ବେଲାକେ ବତୁରେଇ ଦେନି ଆଉ ନି ଆନିନ କିଛି। ଆଉ ଦେଖୁନ୍, ହେଇଗଲାନ ଆମର୍ ଚଟନି, ଚଟନି ବୋଲସନ୍ ଇଟା, ଅଲୁଆ ଚଉଲର୍ଟା, କିଛି ସୁଜି ଅଟା କିଛି ବି ନାଇଁ ଦେଇ। ତ ଚାଲୁନ୍ ଏଛେନ୍ ପୁର୍ ଭରବାର୍ଟା ତୟାର୍ କର୍ମା। ଦେଖୁନ୍, ଇଟା ମୁଗଫଲି ଭାଜିଦେମା ଟିକେ ପୁର୍ରେ ଦେବାର୍ ଲାଗି। ଦେଖୁନ୍, ନଡ଼ିଆ ନି ଆନିନ, ନଡ଼ିଆ ତ 40 ଟଙ୍କା ବା, କିଏ ଆନବା ନି କେଁ? ତ ହେଇଗଲା ପରେ ଏଟା ରାଏସ୍ ଦେଖୁନ୍, ରାଏସ୍ ବି ଅଧା ଗିନା ବାଗିର୍ ହେବା। ଏଟା ଟିକେ ଭାଜିଦେମା, ବେଶୀ ନାଇଁ ଭାଜବେ, ବେଶୀ ଭାଜିଲେ ପିତା କରସି। କମ୍ ଭାଜ୍ମା, ଯେନ୍ଟାକି ଟିକେ ତତିକି ଯେନ୍ତା ଚରଚର ବାସ୍ନା ହେବା, ଆବାଜ୍ ହେବା। ତ ଦେଖୁନ୍, ଦୁଇଟା ଭାଜି ଦେଇଛେଁ, ସେଟା ବି ଭାଜି ଗଲା, ଏଟା ବି। ଓଟାକେ ଛୁକାକେ ଏନ୍ତା ଛୁକଲି ଦେମା। ଆଉ ଏଟା ମୋର୍ ନନୀର୍ ବାପା ଏଟା ଦେଖୁଥିଲେ ଆରୁ ନେଲି ହେଟା। ଏନ୍ତା କରି ଚୁକା ସବୁ ଉସ୍କେଇ ଦେମା। ତ ଦେଖୁନ୍, ଏଟା ମୁଇଁ ଚୁକା ଉସ୍କେଇ ଦେଇଛେଁ। ଆଉ ଟିକେ ନା ଦରଖଦରିଆ କରି ଗ୍ରାଇଣ୍ଡିଙ୍ଗ କରିଦେମା। ଆଉ ଏଟା ଗୁର୍ର ପୁର୍ ଦେମି ମୁଇଁ। ପହେଲେ ନା ଗୁର୍କେ ହେତି କୁରିଦେମି ହେଟା ହେନ୍ତା ହେନ୍ତା କରି। ତ ଦେଖୁନ୍, ଏଟା ମୁଇଁ ଗୁର୍କେ କୁରି ଦେଇଛେଁ ହେତି। ଠେସ୍ଲେ ଢେଣା ଢେଣା ହେବା ବୋଇଲି ଆର୍ କୁରି ଦେଇଛେଁ, କେନ୍ତା ମେଲ୍ଟ ହେଇଯାଇଛେ। ତାପରେ ମୁଇଁ ଦେଖୁନ୍, ଦରଖଦରିଆ କରିକରି ବାଦାମକେ ଟିକେ ପିସେଇଦେଲି। ମୁଗଫଲି ବାଦାମ ଗୁଟେ ନା, ମୁଇଁ ମୁଗଫଲିକେ ବାଦାମ କହିଦଉଛେଁ। ତ ଦେଖୁନ୍, ଏଟା ମିଶେଇଦେମି ଏଥିରେ। ଆଉ ପୁରା ସେନ୍ ଦେବେ, ଗୁର୍ ଖାଇଲେ ଭଲ୍ ଏ ଦିହର୍ ଲାଗି। ରାଏସ୍ ବି ଦେଇ ଦେଇଥିଲି ନ ଦେଖୁନ୍, ଆଉ ମିଶେଇ ଦେଇଛେଁ ତ କେନ୍ତା ହେଇଛେ। ଲାଇଟ୍ର ଲାଗି ଟିକେ କଲର୍ ଟିକେ ଫାକା ଦିଶୁଥିବା, ବାକି କଲର୍ ଆସିଥିଲା। ଆଉ ମଡ଼ା ନା ଗଢ଼ିକିରି ହରବରେ ତରବରେ ଦେଖୁନ୍, ଉଞ୍ଜର୍ ବି ହେଇଥିଲା ନ, ବେଲେ ହରବରେ ଏଟା କରିକିନା ପୁର୍ ଭରି ଦେଇଛେଁ। ଆଉ ଇଟା ନାଇଁ ଫାଟେ ନାଇଁ କିଛି ନାଇଁ, ଭରିଦେବେ। ଦେଖୁନ୍, ଇଟା ଗଢ଼ିଲି, ଦେଖଉଥିଲି, ଦେଖୁନ୍, ଇଟା ଗଢ଼ିଛେଁ ବୋଲୁଥିଲି। ତ ଲମ୍ କରି ଯେନ୍ତା କରି ପାରବେ ଗଢ଼ି ପାରବେ। ଏଟା ସିଝି ବି ଯାଇଥିଲା ନ, ଦେଖୁନ୍ ନା, ସିଝିଲା। ମୁଇଁ ଏଟା ବସେଇଛେଁ, ଏଟା ସିଝିଲା। ଦେଖୁନ୍, ପୁର୍ ଭରଲାଟା ଏଟା ଦେଖଉଛେଁ, ଦେଖୁନ୍ କେନ୍ତା ବଢ଼ିଆ ପୁର୍ ଭରି ହେଇଛେ। ଭଲ୍ ଲାଗ୍ସି ସିଝାଲା ମଡ଼ା, ଦିହର୍ ଲାଗି ଭଲ୍ ଏ। ଆଉ ହେଟା ନା ଛୋଟ୍ ଛୋଟ୍ କରିଛନ୍ ଯେ ହେଟା ଅଟକେଲ୍ ବନେଇଥିଲି। ଅଟକେଲ୍ ବନାଲି ଅଧା, ଆଉ ଅଧାଟା ଛୋଟ୍ଟା ହେଟା ମୁଇଁ ଦେଖିଥିଲି ଘେ, ବେଲେ ହେଟା ସେୟାର କରିଥିଲି। ବାକି ଗୁରସ୍ ନାଇଁ ଥାଇ ବେଲେ ସେଥିରେ ଏଟା ସିଝାବାର୍ ଲାଗି ଛାଣିଦେଲି। ତ ଏନ୍ତା ପାନି ସିଝାବେ ଏଇଟା। ପାଏନ୍ ସିଝାର ତାର୍ ମନ୍, ସିଝାଲା ମଡ଼ାର ପାଏନ୍ ଦେଖୁନ୍ ଏଟା। ଆଉ ଦେଖୁନ୍, ମା ଲକ୍ଷ୍ମୀଙ୍କୁ ଦେବାର୍ ଲାଗି ହେଇଗଲା ରେଡି ମୋର୍ ସିଝାଲା ମଡ଼ା ଆଉ ଅଟକେଲ୍ କରିଥିଲି। ତ ମୋର୍ ଭିଡିଓଟା କେନ୍ତା ଲାଗଲା ଯେ ପ୍ଲିଜ୍ ଲାଇକ୍ କରିବେ, ସବସ୍କ୍ରାଇବ୍ କରିବେ, ସେୟାର କରିବେ।